ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଔଷଧୀୟ ଗୁଣରେ ଭରପୁର ରହିଥିବା ସୁନସୁନିଆ ଶାଗ୍ ଆଜ୍ ମୁଇଁ ଆପଣମାନଙ୍କୁ ରାନ୍ଧିକରି ଦେଖାମି। ସୁନସୁନିଆ ଶାଗ୍ ବହୁତ ସାରା ରୋଗକେ ଠିକ୍ କରସି, ଯେନ୍ତା କି ମାଇଗ୍ରେନ୍, ହାର୍ଟ ପ୍ରୋବ୍ଲେମ୍, ଯେନ୍‌ମାନଙ୍କୁ ନିତ୍ ନି ହଉଥିବା ନିତ୍ର ପ୍ରୋବ୍ଲେମ୍‌କେ ବି ଇଏ ଦୂର କରସି। ଆହୁରି ବହୁତ ସାରା ପ୍ରୋବ୍ଲେମ୍‌ମାନଙ୍କୁ ଠିକ୍ କରସି, ଇତାକେ ଅଲଗା ଅଲଗା ପ୍ରକାରରେ ସେବନ କଲେ। ତ ଚାଲୁନ୍, ଶାଗ୍‌କେ ରାନ୍ଧବାରଟା ଆରମ୍ଭ କର୍ମା। ପହେଲା ଶାଗ୍‌କେ ବାଛିକରି ଦୁଇରୁ ତିନି ଥର ସଫା କରି ଧୁଇଦେବେ। ତାରପରେ ଇନ ଗୁଟେ କଢ଼େଇଟେ ଗରମ କରବେ। କଢ଼େଇ ଗରମ ହେଲା ପରେ 1 ଚାମଚ ତେଲ୍ ଦେଇକରି ସେଥିରେ 1 ଚାମଚ ସୁରସୋ ପକାବେ। ସୁରସୋ ଫୁଟିଗଲା ପରେ ସେଥିରେ ଦେବେ ଦୁଇରୁ ତିନିଟା ଶୁଖା ମିର୍ଚା। ଇନ କିଛି କୋଲ୍ ଲେସୁନ୍ ଆଉ ଗୁଟେ ଉଇଲ୍‌କେ କାଟିକରି ଦେମା। ଉଇଲ୍ ଲେସୁନ୍‌କେ ଆମେ ଲାଲ୍ ହେବାର୍ ତକ୍ ଭାଜ୍ମା। କେନ୍ସି ବି ଶାଗ୍ ଆପଣମାନେ ରାନ୍ଧୁଛନ୍ ବେଲେ ଲେସୁନ୍‌ଟା ଟିକେ ବେଶୀ କରି ଦେଇଥିଲେ ହିଁ ତାର୍ ଗୁଟେ ବହୁତ ବଢ଼ିଆ ଫ୍ଲେଭର୍ ଆଏସି ଆଉ ଖାଇବାର୍ ଲାଗି ବି ଟେଷ୍ଟ ଲାଗ୍ସି। ଉଇଲ୍‌ଟା ଦେଖିପାରୁଥିବେ, ଲାଲ୍ ହେଇଗଲାନ। ଏଛେନ୍ ଆମେ ଏଥିରେ ଦେମା ମାଖନ୍, ଆଉ ମାଖନ୍‌ର ଛାଲି ଛଡ଼େଇ କରି ତାହାକେ ଏନ୍ତା ଛୋଟ୍ ଛୋଟ୍ କରି କାଟ୍‌ବେ। ଏଟାକେ ଭାଜି ଦେମା। ଏବେ ଏଥିରେ ଦେମା ସ୍ୱାଦ୍ ଅନୁସାରେ ନୁନ୍, ଆଉ ଶାଗ୍‌ରେ ବି ଯେତ୍କି ନୁନ୍ ଦରକାର୍ ସେ ଅନୁସାରେ ମୁଇଁ ଇନ ନୁନ୍ ଦଉଛେଁ ଥରେଥି। ଆଉ ସୁନସୁନିଆ ଶାଗ୍‌ଟା ସିଝିଗଲା ପରେ ତାର୍ ପରିମାଣ ବହୁତ କମି ଯାଏସି, ତ ନୁନ୍‌ଟା ଦେଖିକରି ଲଗାବେ। ନୁନ୍ ଦେଲା ପରେ ତାହାକେ ମିଶେଇଦେମା। ତାର୍ ପରେ ଏଥିରେ ଧୁଇକରି ରଖିଥିଲା ଶାଗ୍‌କେ ଲଗେଇଦେମା। ଶାଗ୍‌ର ଢେଣ୍ଟିମାନଙ୍କୁ ଅଲଗେଇ କରି ତାହାକେ ଧୁଇବେ। ଏଛେନ୍ ଆମେ ଏଟାକେ ଭଲ୍ କରି ମିଶେଇଦେମା। ସୁନସୁନିଆ ଶାଗ୍‌କେ ଅଲଗା ଅଲଗା ପ୍ରକାରରେ ରନ୍ଧା ହେସି। ଇଟା ମୁଇଁ ଆପଣମାନଙ୍କୁ ସବୁଠାନୁ ସହଜ ଉପାୟରେ ବତଉଛେଁ। ତ ଶାଗ୍‌କେ ଟିକେ ମିଶେଇ ଦେଲା ପରେ ଏଛେନ୍ ଆମେ ଏଟାକେ ଖାପି କରି ସିଝବାର୍ ଲାଗି ଛାଡ଼ିଦେମା। ଏଥିରେ ପାଏନ୍ ପୁନା ନି ଦେବେ, ଶାଗ୍‌ରୁ ଯେନ୍ ଟିକେ ପାଏନ୍ ବାହାରବା ସେଥିରେ ମାଖନ୍ ଆମର୍ ଭଲ୍ କରି ସିଝିଯିବା। 3-4 ମିନିଟ୍ ହେଇଗଲାନ, ଚେକ୍ କର୍ମା ଆମେ। ଦେଖୁନ୍, ଶାଗ୍ ଆଉ ମାଖନ୍ ଦୁହିଟା ଇନ ବହୁତ ଭଲ୍ କରି ସିଝି ଯାଇଛେ। ତ ଇ ସୁନସୁନିଆ ଶାଗ୍‌କେ ବେଶୀ ଶୁଖା କରି ନି ଭାଜ୍ବେ, ଏନ୍ତା ଟିକେ ଥିବା ଆଉ ଉହ୍ଲେଇ ଆନ୍ବେ। ଦେଖୁନ୍, ଗରମା ଗରମ ସୁନସୁନିଆ ଶାଗ୍ ଆମର୍ ଖାଇବାର୍ ଲାଗି ରେଡ଼ି ହେଇଗଲା। ଆପଣମାନଙ୍କୁ ଆଜିର ଇ ରେସିପି କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଆଉ ନୂଆ ହେଇକରି ଯଦି ଚ୍ୟାନେଲରେ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ରହିଲି, ଫେର୍ ଆସ୍ମି ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ଜୁହାର।